ହାଏ ଫ୍ରେଣ୍ଡସ୍, ସମସ୍ତଙ୍କେ ମୋର୍ ନମସ୍କାର। ଆଉ ଆଜିର୍ ଟପିକ୍ ଥିଲା ସେଣ୍ଟର୍ନେ ଗଛ୍ ଲଗାବାର୍। ଆଉ ମା ମାନେ ଆସିଯାଇଥିଲେ ବେଲେ ତ ମୁଇଁ ଇଟା ବୁଝଉଛେଁ। ପୁଷ୍ଟି ଫଲକ, ପୁଷ୍ଟି ଫଲକ ଥି ଅଛେ କି ଛୁଆମାନଙ୍କୁ ଆମେ ମିଠା ଜିନିଷ୍ ନି ଦେବାରେ। ମିଠା ଜିନିଷ୍, ଚିନି ହେଲା, ଆଉ ଦୁକାନର ଜୁସ୍, ଚକୋଲେଟ୍, ଇ ସବୁ ଜିନିଷ୍ ବହୁତ୍ ମିଠା ଥିସି। ତ ଇ ସବୁ ଜିନିଷ୍ ଖାଇକରି ଛୁଆମାନକେ ଝାଡ଼ା, ବାନ୍ତି, କେତେ ଜିନିଷ୍ କାଣା ହଉଛେ। ତ ଇ ସବୁ ଦୂର୍ କରବାର୍ ଲାଗି ଇଟା କୁହା ହଉଛେ ମା ମାନଙ୍କୁ। ଆଉ ମା ମାନେ ଇଟା ଶୁନୁଛନ୍ ଧ୍ୟାନ୍ ଦେଇକରି। ତ ଆମେ ଇଟା ବୁଝେଇ ସାରିକରି ପଲେଇ ଆସ୍ଲୁଁ ଗଛ୍ ଜଗାବାର୍ ଲାଗି। ତ ଇନେ ଆମେ ସେଣ୍ଟର୍ର ମୋର୍ ଦୁଇଟା ଛୁଆ ଗଛ୍ ଜଗଉଛନ୍। ତାର୍ନୁ ମା ମାନେ କେ ଦୁଇଟାକେ ଗଛ୍ ଜଗେଇ କହେବି, ତାର୍ନୁ ମୁଇଁ କହେବି କିଶୋରୀ ବାଲିକା, କିଶୋର ବାଲକମନକେ ବି ଡକା ହେଇଥିଲା, କିନ୍ତୁ ସେମାନେ ନି ଆସି। ତାନୁ ଇଟା ଆମେ ଗଛ୍ ଜଗଉଛୁଁ ଆଉ ଇଟା ଫଟୋ କର୍ମୁ। ଗଛ୍ ଜଗାଲା ବେଲେ ଚାର୍ଟା ଗଛ୍ ଦିଆ ହେଇଥିଲା, ତ ଚାରିଟା ଗଛ୍କେ ଆଜ୍ ଜଗା ହେବା। ତିନ୍ଟା ଗଛ୍ ଥିଲା ଆମ୍ ଗଛ୍ ଆଉ ଗୁଟେଟା ଲେମ୍ବୁ ଗଛ୍। ତ ଆମେ ଇଟା ମୁଇଁ ସ୍କୁଲର ଛୁଆମାନକୁ ଡକେଇଥିଲି, ଛୁଆମାନକୁ ଇଟା ଗୁଟେ ଗଛ୍ ଜଗେଇ କହୁଛେଁ, ସେନୁ ମା ମାନେ ଜଗାବେ। ତ ଆଜିର୍ ଲାଗି ଏତ୍କି।